ଆଜି ଫାର୍ଷ୍ଟ ଟାଇମର ଲାଗି ଆମର ସାର୍ ମୋର୍ ଲାଗି ବୁକି ଧରି କରି ଆସିଛନ୍, ବୁକି। ଲାଗି ନୁହେଁ, ସେକେଣ୍ଡ ଟାଇମର ଲାଗି ବୋଧେ ଲାଗୁଛି। ବହୁତ ଥର ଲାଗି। ବହୁତ ଥର ଲାଗି ଓ, ସେକେଣ୍ଡ ଟାଇମର ଲାଗି ହେ। ନାଇଁ, ଥାର୍ଡ ଟାଇମ। ଥରେ ଏଙ୍ଗେଜମେଣ୍ଟରେ ଦେଇଥିଲ, ସେକେଣ୍ଡ ମ୍ୟାରେଜରେ ଦେଇଥିଲ। ଆର୍ ଆଜି ଆର୍ କେବେ ପ୍ରପୋଜ କଲାଟା ନି ଦେଇ କେବେ? କାଣା? ପହଲାଟା। This is for you, baby. ଧର। ଧର। ଧର ରେ ଚାଲି ଧର। ସାର୍ ମାଗୁଥିଲି ଏଇଟା। କାଁ ମାଗୁଥିଲେ? ତାଙ୍କର ଗାର୍ଲଫ୍ରେଣ୍ଡ। ଫ୍ରେଶ ରୋଜ କେଁ ହୋ? ପ୍ଲାଷ୍ଟିକ ଅଛି ନା? ଓହୋ, ଏଇଟା ସର୍ଟ ଭିଡିଓ ଗୁଟେ ବନାମି ରହ, କେବେ ଗୁଟେ ଶାଢ଼ୀଟେ ପିନ୍ଧଲେ। ଫ୍ରେଶଟା ନୁହେଁ, ଚଲିଯିବା ନା? ଫ୍ରେଶଟା ନୁହେଁ ସେ ହୋ। ଫ୍ରେଶଟା। ଫ୍ରେଶଟା ନୁହେଁ, ପ୍ଲାଷ୍ଟିକ ହେ। ପ୍ଲାଷ୍ଟିକ ନୁହେଁ ଗୋ ମ୍ୟାଡ଼ାମ, ପ୍ଲାଷ୍ଟିକ ନୁହେଁ, ଦେଖ। ହଁ ଗୋ, ଫ୍ରେଶଟା। ବଢ଼ିଆ ବାସ୍ନା ଆଉଛେ ଆକ୍ଚୁଆଲି। ଦେଖ, ହେଟା ନାଇଁ ଧଲା। ହେଟା ଡଟପେନ୍ ଧଲା, ଚାନ୍ନି। ପୁରା ପାର ପଡ଼ବା, ଏଠି ଧଲା। ଇଟା ନା ଆକ୍ଚୁଆଲି ନଡ଼ିଆ ଫାଲି ଥିଲା ଘରେ, ମାନେ, ହେନ୍ତି ବି ତ ସୋଚ୍ ନଡ଼ିଆ ନାଇଁ ଖାଉଁ ଆମେ। ମତେ ତ ମାନେ ଏତେ ଖାଏସି ଯେ ମୁଇଁ ବାକି ପଇଡ଼ ନଡ଼ିଆ ଟିକେ ବେଶୀ ଭଲ୍ ଲାଗ୍ସି ନା, ସାଧା ନଡ଼ିଆ ଏତେ ଟିକେ ଭଲ୍ ନାଇଁ ଲାଗେ। ମାନେ ଆମର୍ ସାର୍ ତ ବିଲକୁଲ୍ ବି ନାଇଁ ଖାଉନ୍, କେନ୍ କି ଏସିଡ୍ ହେବା ବୋଲିକରି। ତ ଭାବ୍ଲି କି ଚାଲ ମୁଇଁ ପିଠା ଟିକେ ପୋଡ଼େଇ ଦେସି, ଆଉ ନଡ଼ିଆ ପିଠା ଟିକେ ପୋଡ଼ାମି ଭାବ୍ଲି। ହେନ୍ତି ବି ତ ନଡ଼ିଆରେ ସମସ୍ତେ, ସରି, ପିଠାରେ ସମସ୍ତେ ନଡ଼ିଆ ଦେସନ୍ ଆର୍ ପୋଡ଼ାସନ୍, ବାକି ଏଇଟା ଟିକେ ଅଲଗା ଟାଇପ୍ର, ମାନେ ଆପଣମାନେ ଦେଖିଲେ ବସ୍ ଜାନିପାରବେ। ଆର୍ ନଡ଼ିଆର ସେଟା ନାଇଁ କେଁ ତାର୍ ଉପର୍, ମାନେ ସେଟାକେ ମୁଇଁ ଛୁକାକେ ତାର୍ ଅଲଗେଇ ଦେଇଛେଁ, ଯେନ୍ଟା କି ତାର୍ କଲର୍ ଠିକ୍ ଆସ୍ବା ବୋଲିକରି କହୁନ୍ ତ। ଆଉ ନାଇଁ ଥିସି କେଁ ଟିକେ ବ୍ଲାକ୍ ଅଂଶ, ତ ସେଟାକେ ଅଲଗେଇ ଦେଇଛେଁ। ଆର୍ ଆକ୍ଚୁଆଲି ଅରୁଆ ଚାଉଲ୍ରେ ଆର୍ କିଛି ନାଇଁ ଦେଇ, ଖାଲି ଅରୁଆ ଚାଉଲ୍ ଏକ୍ଲା ଥିଲା କହୁନ୍ ତ। ମାନେ ସେଟା 2 କପ୍ ଅରୁଆ ଚାଉଲ୍ ମୁଇଁ ନେଇଥିଲି। ଆରୁ ମାନେ ନଡ଼ିଆ ଫାଲି ଯେହେତୁ ଥିଲା ନା, ନଡ଼ିଆ ଦେଇକିନା ଏଟାକେ ଗ୍ରାଇଣ୍ଡିଙ୍ଗ କରବାର୍ ଅଛେ, ଯେନ୍ଟାକି ପୁରା ପାଲିସ୍ କରି ଚିକ୍କଣ ହେବାର୍ କଥା। ତ ପିଠା ତ ମୁଇଁ ବହୁତ ଥର ପୋଡ଼େଇଛେଁ, ଯେନ୍ଟାକି ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଆଉ ସବୁ ପିଠା ପୋଡ଼ା ନା ମୋର୍ ଡାଇରେକ୍ଟ ହେଇଥିସି, କୌଣସି ଯତ୍ନୀ ଫତ୍ନୀ ଏଇଟା ନାଇଁ ଥାଏ। ଆଉ ଏଇଟା ଆକ୍ଚୁଆଲି ଯତ୍ନୀ ଘାଣ୍ଟିକି ପୋଡ଼ାମି ଭାବ୍ଲି। ଆଉ ଯତ୍ନୀ ଘାଣ୍ଟା ପିଠା ମତେ ଏତେ କଦରା ଲାଗ୍ସି ନାଇଁ କୁହା ନାଇଁ ବି ମୁଇଁ କରେଁ, ସେଥିର ଲାଗି ଆକ୍ଚୁଆଲି ଡାଇରେକ୍ଟ ଏକା ପିଠା ପୋଡ଼ି ଦେସି। ଯତ୍ନୀ ଘାଣ୍ଟା ପିଠା ବହୁତ ଫଟଫଟ ବାଗିର୍ ମତେ ଲାଗ୍ସି। ଆଉ ଯତ୍ନୀ ଘାଣ୍ଟା ଗୁଟେ ମୋର୍ ଦ୍ୱାରା ଟିକେ ନାଇଁ ହୁଏ, ନାଇଁ ଆର୍ ହେତା କେଁ। ବାକି ତ ପିଠା ପୁଠି ମୁଇଁ କଲେ ଯତ୍ନୀ ହିଁ ଘାଣ୍ଟସି ନା, ସୁଜି ପିଠା ପୁଠି ବନାଲେ। ବାକି ଅରୁଆ ଚାଉଲର ଯତ୍ନୀ ଘାଣ୍ଟା ନା ସବୁବେଲେ ଢେଣା ମୁଡ଼ା ହେଇଯାଉଥିସି, ଜାନିଥିବେ ଆପଣମାନେ, ମାନେ ତାର୍ ବବଲ୍ସ ଆଇଯାଏସି ବୋଲେ ଭଲ୍ ନାଇଁ ଲାଗେ ନା। ତ ସେଥିର ଲାଗି ମାନେ ହେବା କି ନାଇଁ ମୋର୍ ଦ୍ୱାରା ବୋଲିକରି ମୁଇଁ ଇଟା ନାଇଁ କରେ। ଆଉ ବେସିକାଲି ଅରୁଆ ଚାଉଲ୍ ବୋଲେ ଜାନିଛନ୍। ତ ଗ୍ରାଇଣ୍ଡିଙ୍ଗ କରିକରି ଆନି ପକାଲି। ଦେଖ, ପୁରା ଚିକ୍କଣ କରି ଗ୍ରାଇଣ୍ଡିଙ୍ଗ କରାହେଇଛି। ଦେଖଉଛେ ଆପଣମାନଙ୍କୁ। ଆଉ ଡାଇରେକ୍ଟ ଯଦି ମୁଇଁ ପିଠା ପୋଡ଼ାମି ନା, ଟିକେ ବହଲିଆ ରଖ୍ସି, ବାକି ଏଇଟା ଯେହେତୁ ଯତ୍ନୀ କରବାର୍ ଅଛି ନା, ଟିକେ ପାଣି ଟିକେ ବେଶୀ ଦେଇକିନା ଏକା ମୁଇଁ ମାନେ ପିଠଉଟାକେ ଗ୍ରାଇଣ୍ଡିଙ୍ଗ କରିଛେ। ଆଉ ଏଇଟା ଦେଖ, ଆଉ ଏତ୍କି ବହଲିଆ ବି ଥିସି ଯେ ମାନେ ଡାଇରେକ୍ଟ ମୁଇଁ ପିଠା ପୋଡ଼ାଲେ ଏତେ ପାଣି ପୁଣା ଆଡ଼୍ ନାଇଁ କରେ, ଏତ୍କି ବହଲିଆ ହିଁ ରଖ୍ସି। ବାକି ଏଥି ତ ବି ପାଣି ଆଡ଼୍ ନାଇଁ କରେ କହୁନ୍ ତ, ଗୁରସ୍ ଆଡ଼୍ କରମି। ଗୁରସ୍ର ପିଠା ନାଇଁ କେଁ କହେସନ୍, ଗୁରସ୍ ବାଲା କ୍ଷୀର ପୋଡ଼ ପିଠା ଯେନ୍ଟା କୁହାଯାଏସି। ତ ଚାଲୁନ୍ ଫିର୍ ଆଜିର୍ କ୍ଷୀର ପୋଡ଼ ପିଠା ଟିକେ ବନେଇ ଦେଖମା, ଯେନ୍ଟା କି ହଉଛେ କି ନାଇଁ ଯେ କିଏ ଜାନିଛି, ବାକି ଟ୍ରାଏ ତ କରାଯିବା ନା। ତ ଦେଖ, ଇଟା ଗୁରସ୍ ଆକ୍ଚୁଆଲି ମୁଇଁ ଆଗରୁ ଗରମ କରିକି ରଖିଦେଇଥିଲି। ଆଉ ଗୁରସ୍ ଆକ୍ଚୁଆଲି ମତେ ପିଇବାର୍ ଥିଲା କହୁନ୍ ତ, ବାକି ନା ଟାଇମ୍ ହେଇଗଲା, ଗୁରସ୍ ଟିକେ ଆଉ ପିଇବାର୍କେ ମନ୍ ନାଇଁ ଲାଗେ। 11:30 ହେଇଗଲେ, ଦିନ୍ ବେଲାର୍ କଥା କହୁଛେଁ। କେନ୍ ଯେ କି ଛୁଆର ଲାଗି ଖାଇବାର୍ ପିଇବାର୍ ବି ତ ଠିକ୍ ଠିକଣା ନାଇଁ ନା, କେର୍ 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 କରୁଥିବା, ଇଆଡ଼େ ଖାଉଥିବ, ଟିକେ ଶାନ୍ତିରେ ନାଇଁ ଖାଇଲେ ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ଆଉ ଗୁରସ୍ ଦେଲା ପରେ ଦେଖ, ପୁରା ପାଣିଚିଆ କରି ଏନ୍ତି କରି ତାର ବେଟରଟା ରେଡ଼ି କରିଦେମା। ତ ବସ୍, ଏଇଟା ତ ହେଇଗଲା। ଆଉ ଏଥିରେ ଆପଣମାନେ ଯାହା କିଛି ପକାବାର୍ କଥା ପକେଇ ପାରବେ, ବାକି ମୁଇଁ କିଛି ବି ଆଡ଼୍ ନାଇଁ କରେ। ଆଉ ଅରୁଆ ଚାଉଲ୍ ଏକା ମୁଇଁ ଦେଇଛେଁ, ଆରୁ ମାନେ ଅରୁଆ ଚାଉଲ୍ ତାର୍ ସାଙ୍ଗେ ନଡ଼ିଆ କରି ଗ୍ରାଇଣ୍ଡିଙ୍ଗ କରିଛେଁ। ବିରି ବୁରା କିଛି ବି ଆଡ଼୍ ନାଇଁ କରିଥି ତାହେଲେ ମୁଇଁ କହୁନ୍ ତ, ମାନେ ଆଡ଼୍ ନାଇଁ କରିଥି ତାହେଲେ ମୁଇଁ ସେ ଆଡ଼୍ ନାଇଁ କରି, ବିରି ବୁରା କିଛି ନାଇଁ ଦେଇ, ମାନେ ଏଥି ପୋଡ଼ାଲା ପିଠାରେ। ଆଉ ଏଥି ଦେଇଦେମି ଗୁଟେ ଗିନା ଚିନି। ଆରେ ଚିନିଟା ନା ବଡ଼୍ ଦାନା ବାଲା ଏ, ସେଥିର୍ ଲାଗି ଗୁଟେ ଗିନା। ଯଦି ଛୋଟ୍ ଦାନା ବାଲା ନା ଅଧିକା ଟିକେ ନେବାର୍କେ ପଡ଼ିଥିତା, ବଡ଼୍ ଦାନା ବାଲା ଟିକେ ଜଲ୍ଦି ଲାଗ୍ସି ବାଗିର୍ ମତେ ଲାଗ୍ଲା। ତ ବସ୍, ସେଟାକେ ଟିକେ ଭଲ୍ସେ ମିକ୍ସ କରିକିନା ଇଆଡ଼େ ମୁଇଁ ବସେଇଦେଲି କଡ଼େଇ, ଯେନ୍ଟାକି ମତେ ଏବେ ପିଠଉ ରେଡ଼ି କରବାର୍ ଅଛି, ମାନେ ଯତ୍ନୀ ରେଡ଼ି କରବାର୍ ଅଛି ପିଠଉ ଦେଇକିନା। ତ ତ ଚାଲୁନ୍ ଫିର୍ କେନ୍ତା କେନ୍ତା ହଉଛେ ପିଠଉଟା ଟିକେ ଦେଖସିଁ, କାଏଁଯେ କି ପିଠଉ ତ, ସରି, ଜତନିଟା ତ ମୁଇଁ କେଭେ ନାଇଁ ଘାଣ୍ଟେ ନା। ଆଉ ଅରୁଆ ଚାଉଲ୍ର ବରି ବି ପକାସୁଁ ଯେ ଆମେ ଘରେ ଯେତେବେଲେ ବରି ପକାସୁଁ ଅରୁଆ ଚାଉଲ୍ର ନା, ବହୁତ୍ କଷ୍ଟ ଏ, କାଏଁଯେ କି ସେ ଟାଇମ୍ରେ ମୋର୍ ଭାଉଜ ଆଏସି ନା ଆର୍ କରିଦେସି ଇ ପିଠଉ କୁଟା ସିଷ୍ଟମଟା। ବାକି ସେଟା ବି ଏନ୍ତା ମାନେ ଜତନି ଘାଣ୍ଟବାର୍କେ ପଡ଼୍ସି। ଯେତେବେଲେ ଚାଉଲ୍ ବରି ପକା ହେସି, ମାନେ ସେ ଫ୍ଲାୱାର୍ସ ଟାଇପ୍ର ଚାଉଲ୍ ବରି ନାଇଁ ପକା ହେସି କେଁ, ମାନେ ଗୁଟେ ଛାଞ୍ଚରେ ଯେନ୍ ଆଏସି, ସେଥି ମାନେ ଭରିକିନା ପ୍ରେସ୍ କରବ ଆର୍ ପକାବ ବେଲେ ସେ ଜତନି ନା ବହୁତ୍ କେୟାରଫୁଲି ପୁରା ଘାଣ୍ଟବାର୍କେ ପଡ଼୍ସି। ଆଉ କାଣା ହେସି ନା, ମାନେ ତାର୍ ଇ ଜତନି ଘାଣ୍ଟଲା ବେଲେ ବିଲକୁଲ୍ ବି ତାର୍ ଆମର୍ ନାଇଁ ରହିଯାଏସି ମାନେ ବବଲ୍ସ ଟାଇପ୍ର, ସେନ୍ତା ବିଲକୁଲ୍ ବି ନାଇଁ ରହି, ପୁରା ପାଲିସ୍ ହେଇଥିସି। କେନ୍ତି କରି ମୋର୍ ଭାଉଜ ଘାଣ୍ଟସି ଯେ। ବେଲେ ହେନ୍ତି ଥୁଡ଼ି ନା ଇ ଲୋକ୍ ଘାଣ୍ଟି ଜାନବା କେଁ, ନାଇଁ ତ ମୋର୍ ଦ୍ୱାରା ତ ନାଇଁ ହୁଏ। ସେଥିର୍ ଲାଗି ମୋର୍ ଭାଉଜକେ ଏକା ମୁଇଁ ଡାକସି, ମାନେ ଆମର୍ ବଡ଼ି ବୁଡ଼ା କରବାର୍ ଥିଲେ। ତ ଚାଲୁନ୍ ଫିର୍ ପିଠା ଟିକେ ପୁଡ଼େଇ ଦେଖମା କେନ୍ତା ହଉଛେ ଯେ। ମତେ ତ ଷ୍ଟାର୍ଟିଂ ତ ମୁଇଁ କରିଦେଲି, ବାକି ଯେନ୍ ବତରେ ମୋର୍ ପିଠଉ ରେଡ଼ି, ସରି, କାଣା କହେସନ୍ ନା, ଭୁଲି ଯାଉଛେଁ ସବୁବେଲେ, ଜତନିଟା ରେଡ଼ି ହେଲା ଯେ ନାଇଁ କହନ। ତ କରିଛେଁ ଯେହେତୁ ନା, ନିଜେ ଖାଇବାର୍ ଅଛେ, ତ କାଣା ଅଛେ, ଚଲବା ମୁଇଁ କହେଲି। ଆଉ ଏଟାକେ ମାନେ ସବୁବେଲେ ଚଲାବାର୍କେ ଏକା ପଡ଼୍ସି ଚାମଚ୍, କାଏଁଯେ କି ଜାନିଛ, ଅରୁଆ ଚାଉଲ୍ର ମାନେ ଜତନିଟା କେନ୍ତା ହେସି ଯେ, ବସ୍ ଏନ୍ତି ଏନ୍ତି କରି ଚଲାବାର୍ ଅଛେ ଆର୍ ବଡ଼ା କଷ୍ଟ ଏ ଏଟା। ଫାଇନାଲି ମୋର୍ ଜତନିଟା ସିଆଡ଼େ ଦେଖ ରେଡ଼ି ହେଇଗଲା। ଆର୍ ସାର୍କୁ ମୁଇଁ ତଲୁ ଅନି କରିଥିନି କଦିଲ୍ ପତର୍, ଆର୍ ଏଥି ଟିକେ ତେଲ୍ ଦେଇକରି ବସେଇ କରିଦେନି, କାଏଁଯେ କି ନାହେଲେ ଇତାର୍ ସ୍ମେଲ୍ ଟିକେ ଆଏସି, ତାର୍ ଫ୍ଲେଭର୍ ନାଇଁ କେଁ, କଦଲୀ ପତର୍ ଆସିଗଲେ ଟିକେ ଭଲ୍ ନାଇଁ ଲାଗେ। ଆଉ ଯଦି ନିଆଁରେ ଟିକେ ଦେଖିଦେବ ଏନ୍ତି କରି ଠିକ୍ ହେସି। ଆର୍ ଇଟା ନା ମୁଇଁ ପୁରା ଇ ମୋର୍ ଫ୍ରାଏ ପ୍ୟାନ୍ ଯେନ୍ ନେଇଛେଁ, ଇ ଫ୍ରାଏ ପ୍ୟାନ୍ର ମାନେ ଠିକ୍ ମେଜରମେଣ୍ଟ କରିକିନା ନା ତାର୍ ସେପ୍ ଦେଇକିନା ହିଁ ମୁଇଁ କଦିଲ୍ ପତର୍ଟା କାଟିଥିଲି। ବାକି ଠିକ୍ ତେଲ୍ ଦେଇକରି ଯେତେବେଲେ ନିଆଁରେ ଟିକେ ଦେଖାଲି ନା, ସେଟା ଚିରି ହେଇଗଲା, ବାକି ଚଲବା ଏ, ମାନେ ପକେଇଦେନି ସେନ୍ତି କରି। ଆଉ ଇଟା ଯେହେତୁ ନନଷ୍ଟିକ୍ର ନା, କଦିଲ୍ ପତର୍ ନାଇଁ ଦେଇଥିଲେ ବି ଚଲିଥିତା, ବାକି ମୁଇଁ କଦିଲ୍ ପତର୍ ଦେଇଦେଇଛେଁ। ସେଟା କେନ୍ଥିର୍ ଲାଗି ଦେଇଛେଁ, ସେଟା ବି ମୁଇଁ କହୁଛେଁ ଆଗ୍କେ। କାଏଁଯେ କି ବାଇଚାନ୍ସ ଚିପକି ଚୁପକା ଯିବା ବେଲେ ଟାଇମ୍ ତ ଟିକେ ଲାଗ୍ବା ନା, ଯେତେ ମାନେ ଆମେ ଜତନିଟା ଘାଣ୍ଟିଥିଲେ ବି ଟାଇମ୍ ତ ଟିକେ ଲାଗ୍ବା। ଭଲ୍ସେ ଯଦି ନାଇଁ ପଡ଼ଲା ବେଲେ କଞ୍ଚା କଞ୍ଚା ରହିଯିବା, ଆରୁ ଏତେ ପରିଶ୍ରମଟା ବୃଥା ହେଇଯିବା। ତ ସବୁ ଜିନିଷ୍ ବି ଦେଖ କ୍ଷତି ହେଇଯିବା, ପରିଶ୍ରମ ବି ବୃଥା ହେଇଯିବା। ତ ଭାବଲି କି ନାଇଁ, କଦିଲ୍ ପତର୍ଟା ଟିକେ ଦେଇଦେଲେ ନିଜକେ ବି ହଁ, କିଛି ତ ଭଲ୍ ବନବା ବୋଲି ମନ୍ ବି ମାନେ ଟିକେ ଭାବୁଥିବା। ତ ବସ୍ ଦେଖ କେନ୍ତା ଚିପକି ଯାଇଛେ ଜତନିଟା। ଆଉ ତାପରେ ପେନ୍ହା ଦେଇକରି ନା ମାନେ ଭଲ୍ କରି ତାର୍ ସେପ୍ ଟିକେ ଦେଇଦେମି। ଆଉ ଏଟାକେ ଫିର୍ ତାର୍ ଉପରେ ପ୍ଲେଟ୍ ଟିକେ ଥାଲି ଟିକେ ଖାପିକିନା ରଖିଦେମି। ଭଲ୍ ବନବା ବୋଲି ତ ଲାଗୁଛେ, ବାକି ଜତନି ମୁଇଁ ଘାଣ୍ଟି ଯାଇଛେଁ, ଜାନିଛେଁ କି ନି ଯେ କିଆନି, ଏକ୍ଚୁଆଲି କହୁନ୍ ତ। ଜତନି ଆଉ ପାଲିସ୍ ହେସି କି ମାନେ ଏନ୍ତା ରହେସି ଯେ କିଆନି। ବାକି ପହଲା ଟାଇମ୍ ଏ ନା ବଏଲେ କେନ୍ତା ହେବା ଯେ ଜତନି, ମାନେ ଠିକ୍ ଘାଣ୍ଟି ଯାଇଛେଁ କି ନି ଯେ କହି ନି ପାରେ। ସୁଜିର ଜତନିଟା ତ ହେସି, ଭଲ୍ ହେସି, ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ କହୁନ୍ ତ। ବାକି ଏଇଟା ଯେହେତୁ ଚାଉଲ୍ର ଜତନିଟା ନା, ତ କେନ୍ତା ହେଇଥିବା ଯେ କିଆନି, ମାନେ କେନ୍ତା ହେଇଛେ ଯେ ଆପଣମାନେ ଜାନବେ, ମାନେ ପରଫେକ୍ଟ ବନସି କି ନାଇଁ ଯେ, ଯେନ୍ ମାନେ ଜତନିରେ ଜିନିଷ୍ ମାନେ ବନାସନ୍ କହୁନ୍ ତ। ଯେହେତୁ ମୋର୍ ଲାଗି ପହଲା କରିଆ ତ ସେଥିର୍ ଲାଗି ମୁଇଁ ଟିକେ କନଫ୍ୟୁଜ୍ ଅଛେଁ, ଏନ୍ତା ହେଇଥିସି ଜତନି କେନ୍ତା କିଆନି। ବାକି ଯେହେତୁ ସେଟା ବହଲ୍ ହେଇଗଲା ନା, ମୁଇଁ ଭାବଲି କି ମୋର୍ ଜତନିଟା ରେଡ଼ି ହେଇଗଲା ବୋଲି, ଆର୍ ସେଟା ହିଁ କାଢ଼ିଦେଲି। ତ ବସ୍ 20 ମିନିଟ୍ ପରେ ନା ମୁଇଁ ଫେର୍ ଇଟାକେ ଉଲ୍ଟେଇ ଆସବାର୍ ଥିଲା ମତେ, ମାନେ ଆରାମସେ ଉଲ୍ଟେଇ ଦେଲି କହୁନ୍ ତ, ହେନ୍ତା କିଛି ନାଇଁ। କାଏଁଯେ କି ଉପର୍ ଯଦି ମାନେ ନାଇଁ ଉଲ୍ଟାବି ବଏଲେ କଞ୍ଚା କଞ୍ଚା ରହିଗଲେ ଫେର୍ ଭଲ୍ ନାଇଁ ଲାଗେ ଖାଇବାର୍କେ ଭାବଲି। କାଏଁଯେ କି ଦେଖ, ମାନେ ଆମର୍ ମୁଇଁ ପ୍ରେସର୍ରେ ଯେନ୍ ମାନେ ନାଇଁ ପୁଡ଼ାସି କେଁ ପିଠା, ସେଟା ଲୋ ଫ୍ଲେମ୍ରେ ପ୍ରେସର୍ ଉପରେ ଢାଙ୍କିକିନା, ପ୍ରେସର୍ ତାର୍ ଢାଙ୍କୁଣୀଟା କହୁନ୍, ଖାପନିଟା ଯେନ୍ଟା କି ଖାପିକିନା ଭଲ୍ ହେସି। ବାକି ଇଟା ଟିକେ ମତେ ଟିକେ ଡାଉଟ୍ ଲାଗୁଥିଲା। ଆର୍ ଏନ୍ତି ବି ଜତନିଟା ଯଦି କଞ୍ଚା କଞ୍ଚା ଲାଗ୍ବା ବଏଲେ ଗଲା ସବୁ ବଏଲେ, ଆର୍ କିନି ଏଥି ତ ଆରାମସେ ଉଲ୍ଟେଇ ହେବା ଭାବଲି। ଚାଲ ଟିକେ ଉଲ୍ଟେଇ ଦେମା ପହେଲି। ତଲ୍ ସାଇଡ୍ଟା ଦେଖ କେତେ ବଢ଼ିଆ ରେଡ଼ି ହେଇଗଲାନ, ବାକି ଉପର୍ ସାଇଡ୍ଟା ଆମର୍ ଫେନ୍ ଉଲ୍ଟେଇ ଦେଲେ ଇଟା ବି ରେଡ଼ି ହେଇଯିବା। ସେଟା ବି 20 ମିନିଟ୍ ଦେବାର୍କେ ପଡ଼ବା କହୁନ୍ ତ, ଆରାମସେ ପୁରା ପରଫେକ୍ଟ ବନବା ବାଗିର୍ ଲାଗୁଛେ। ଆଉ ଏକ୍ଚୁଆଲି ମୁଇଁ ଗୁଟେ ଜିନିଷ୍ ଭୁଲ୍ କରିଦେଲି, ବିରି ଟିକେ ଦେଇଥିଲେ ଆଉ ଟିକେ ବଢ଼ିଆ ବନିଥିତା। ଯେହେତୁ ନଡ଼ିଆ କମ୍ ଥିଲା ନା, ବିରି ଟିକେ ଦେଇଥିଲେ ଆଉ ଟିକେ ଭଲ୍ ବନିଥିତା। ଆଉ ନଡ଼ିଆ ଯଦି ପୁରା ଗୋଟା ନଡ଼ିଆ ନେଇଯାଇଥିତି ନା, ବଢ଼ିଆ ହେଇଥିତା। ବାକି ନଡ଼ିଆର ପୁରା ମାନେ ଗୋଟା ନଡ଼ିଆର ହାଫ୍ ଯେନ୍ ନାଇଁ ଥିସି କେଁ, ସେଥିରୁ ହାଫ୍ରୁ ପୁରା 20% ମାଇନସ୍ କର, ହାଫ୍ରୁ 20% କାଟିକିନା ମାନେ 30% ଖାଲି ନଡ଼ିଆ ଦିଆହେଇଛେ। ତ ସେଥିର ଲାଗି ଟିକେ ମତେ ଡାଉଟ୍ ଲାଗୁଛେ କେନ୍ତା ହେବା ବୋଲି। ଆଉ ଦେଖ, ଏଟାକେ ମୁଇଁ ଉଲ୍ଟେଇ କରି ହି ଇତାର୍ ଉପରେ ଦେଇଦେମି। ଆର୍ ଇଜି ଆଏ, ବାକି ଏନ୍ତାଥି ବନାଲେ ଇଜି ଆଏ କହୁଁ ତ, କଡ଼େଇ କୁଡ଼ାରେ ବନାଲେ ବି ଆପଣମାନେ ଆରାମସେ ଉଲ୍ଟି ପାରବେ, ପୁରା ସୁବିଧା ହେବା କଡ଼େଇରେ ବନାଲେ। ବାକି ମୁଇଁ ଭାବିନି କି ଇଥି ଏକା ବନେଇ ଦେସି ବଏଲି। ଯେହେତୁ ନନଷ୍ଟିକି ଆଏ, ଟିକେ ଡାଉଟ୍ କ୍ଲିୟର୍ ହେଇଯିବା ବଏଲି କହୁଁ ତ। ଆଉ ଏଟା ଟିକେ ମାନେ ଏନ୍ତି ମାନେ ଉପରଟା ଚଉଡ଼ା ଥିଲା ନା, ସେଥିରଲାଗି ଏଟାକେ ଟିକେ ବସାବାରଟା ମୁସ୍କିଲ୍ ଲାଗଲା। କଡ଼େଇରେ ହେଇଥିଲେ ନା ଭଲ୍ ହେଇଥିତା ବାକି। ତ ବସ୍ ଟିକେ ପ୍ରେସ୍ କରିଦେମି, କେନ୍ଜି କି ଉପରଟା ଟିକେ ଖାଲି ଖାଲି ରହିଯାଇଥିଲା ନା, ସେଥିର ଲାଗି। ମାନେ ତଲକେ ଟିକେ ଟଚ୍ ନାଇଁ କଲେ କେନ୍ତି ହେବା ଭଲସେ ରେଡ଼ି। ତ ଦେଖ, ଆରାମସେ ଆଡ଼ଜଷ୍ଟ ହେଇଗଲା। ଆଉ ଏଟାକେ ଫିର୍ ମାନେ ସେ ପ୍ଲେଟ୍ଟା ଖାପିକିନା ଫେନ୍ 20 ମିନିଟ୍ ଦେଇଦେମି, ମାନେ ଲୋ ଫ୍ଲେମ୍ରେ କହୁଁ ତ। ହାଇ ଫ୍ଲେମ୍ରେ ଦେଲେ ତ ଏନ୍ତେ ବି ପୋଡ଼ିଯିବା, ଭଲ୍ ନାଇଁ ହୁଏ। ଆଉ ନନଷ୍ଟିକି ଯେହେତୁ ନା ପୋଡ଼ବାର୍ ହେତେ ଚାନ୍ସ ବି ନାଇଁ ଥାଇ ଯେ, କଡ଼େଇ କୁଡ଼ା ହେଇଥିଲେ ଟିକେ ମାନେ ପୁଡ଼ି ପୁଡ଼ା ଯିବା ବୋଲି ଡର୍ ଲାଗିଥିତା। ବାକି ଲୁହାର କଡ଼େଇ ହେଇଥିଲେ ନା ଭଲସେ ହେଇଯିତା କହୁଁ ତ, ଲୁହାର କଡ଼େଇରେ ଭଲ୍ ହେସି ବୋଲି କହେସନ୍। ତ ବସ୍ 20 ମିନିଟ୍ ପରେ ଏଖା ଦେଖମା। ଆଉ ଏଟାକେ ନା ଥଣ୍ଡା ହେବାର୍କେ ତ ଦେମା ନା, ଗରମ ଗରମ ଖାଇ ନାଇଁ ହୁଏ। ତ ଚାଲୁନ୍ ଫିର୍ ଇତାକେ ଦେଇଦଉଁ 20 ମିନିଟ୍ ହେବାର୍କେ। ଆଉ ଏତାକେ ସନ୍ଧ୍ୟାରେ ଏଖା ମୁଇଁ ଡାଇରେକ୍ଟ କାଟିକି ଦେଖାମି, ଏବେ ଆଉ ନାଇଁ ଦେଖେନ। ହେନ୍ତି ହିଁ ଥିବା ଆଉ ଗ୍ୟାସଟାକେ ଅଫ୍ କରିଦେମି। ଆଉ ଏଟା ହେଇଥିଲା ନା ସନ୍ଧ୍ୟା ଟାଇମ୍, ତ ମୁଇଁ ଚାଲ୍ନି ମୋର୍ ପିଠା ଟିକେ ଦେଖି କେନ୍ତା ହେବା ବୋଲି। ବାକି ଉପର୍ ତ ଭଲ୍ ଦେଖାଯାଉଛେ ନା, ଯେନ୍ଟା କି ଉଲ୍ଟା ହେଇଛେ। ଆଉ ଦେଖ ତାର୍ ଲୁକ୍ଟା, ଫାଇନାଲ୍ ଲୁକ୍ଟା। ଏଟା ଦେଖ, ପୁରା ମାନେ ଭଲ୍ ଦେଖାଯାଉଛେ ନା, ଛେନାପୋଡ଼ ଭଳିଆ ଦେଖାଯାଉଛେ ନା। ମତେ ତ ଦେଖିକି ଖୁସି ଲାଗିଗଲା, ଯାହା ବି ହଉ ବଢ଼ିଆ ବନିଛେ ବୋଲି। ଆଉ ନା ଯେବେ ବି ପିଠା ପୁଡ଼ାଲେ ମାନେ ସେଥି ଗୁରସ୍ ଟିକେ ଆଡ଼୍ କରିବେ, ଏତେ ବଢ଼ିଆ ଲାଗ୍ସି ଯେ ନାଇଁ କହ। ମାନେ ମୁଇଁ ଆଘୁ ଯେ ଘରେ ଥରେ ପୁଡ଼େଇଥିଲି କହୁଁ ତ, ମାନେ ଜହ୍ନି ପିଠା, ଜହ୍ନି, ବିରି ଆଉ ଉଷୁନା ଚଉଲ୍ ଦେଇକିନା ଆଉ ସେଥି ଗୁରସ୍ ଆଡ଼୍ କରିଦେଇଥିଲି, ବାକି ବହୁତ ବଢ଼ିଆ ଲାଗିଥିଲା। ମୁଙ୍ଗଫଲି ବି ଦେଇଥିଲି, ପ୍ଲସ୍ ତାପରେ ମୁଇଁ ନଡ଼ିଆ ବି ଆଡ଼୍ କରିଦେଇଥିଲି। ମାନେ ଆମର୍ ସେନୁ ମୋର୍ ଶାଶୁ ଘରେ ନା ବହୁତ ଲୋକ୍ ବି ଖାଇବାର୍କେ ଥିସନ୍ ବୋଇଲେ ଭଲ୍ ଲାଗ୍ସି କାଣା ଗୁଟେ କଲେ କହୁଁ ତ, ସମସ୍ତେ ଖାଏମୁ ବୋଲିକରି ଭଲ୍ ହେଇଥିଲା। ଆଉ ପ୍ରେସର୍ରେ ହିଁ ମୁଇଁ ସେନୁ କରିଥିଲି ବେଲେ ବଢ଼ିଆ ବନିଥିଲା କହୁଁ ତ। ବାକି ଟିକେ ଟାଇମ୍ ଲାଗ୍ସି ଏତେ ଯେ, ଲୋ ଫ୍ଲେମ୍ରେ ବିନା ଯତ୍ନରେ କରବ ନା ତ ଟାଇମ୍ ଟିକେ ଲାଗ୍ବା ନା। ଆଉ କେନ୍ତା ହେଇଛେ ବୋଲି ସାର୍କୁ ଦେଖୁଥିଲି, ସେ ଖାଉନ୍ କି ନାଇଁ ଖାଉନ୍, ମୁଇଁ ଖାଇଦେଖିଲି, ଭଲ୍ ଲାଗୁଥିଲା। ମୋର୍ ଛୁଆର୍ ଲାଗି ତାପରେ ଧରିକରି ଆମେ ଦୁଇ ମା ଝି ଖାଇଦେଲୁ, ଆମର୍ ସାର୍ ଖାଉଥିଲେ ପଛେ। ତାହିର ବ୍ଲଗ୍ଟା ଏନୁ।